ଜୁହାର ଦର୍ଶକ ବନ୍ଧୁ, ଯେନ୍‌ମାନେ ବି ଆପଣମାନଙ୍କର ବହୁମୂଲ୍ୟ ସମୟ ଟିକେ ଦେଇକରି ଭିଡିଓକେ ଦେଖୁଛନ୍, ମୋର୍ ତରଫରୁ ଆପଣମାନଙ୍କୁ ଧନ୍ୟବାଦ ଆର୍ ଶୁଭେଚ୍ଛା ଅର୍ପଣ କରୁଛେଁ ଯେ ଇ ଅନୁରୋଧଟେ କର୍ମି, ଭିଡିଓକେ ଶେଷ ତକ୍ ଦେଖୁନ୍। ଆର୍ ଇ ତଥ୍ୟ ଆପଣମାନଙ୍କର ସାମ୍ନାରେ ପୁରାଣ ବିଦିତ ଆଜ୍ଞା, ଇ ତଥ୍ୟ ଆପଣମାନଙ୍କର ସାମ୍ନାରେ ମୁଇଁ ରଖୁଛେଁ ଯେ ପୁନର୍ଜନ୍ମ ସତ୍ ଏ କି ଅସତ୍ ଏ, ଯେ ମଣିଷ ଆର୍ ଗୁଟେ ଜନ୍ମ ପାଏସି କି ନାଇଁ ପାଏ, କି ଆଗର୍ ଜନ୍ମର ଯେନ୍ ପୁଣ୍ୟ ଅଛେ ଇ ଜନ୍ମେ ସେ ଭୋଗସି କି ନାଇଁ ଭୋଗେ, ଆର୍ ଇ ଜନ୍ମର ପାପ ପୁଣ୍ୟଟା ଆର ଜନ୍ମେ ତାର୍ ପ୍ରଭାବ ପଡ଼ବା କି ନାଇଁ ପଡ଼େ, ଯେନ୍‌ଟା ପୁରାଣ ବିଦିତ ଏ, ମହାଭାରତ ରାମାୟଣରେ ଲିଖା ହେଇଛେ, ସେ ତଥ୍ୟକେ ଆପଣମାନଙ୍କର ସାମ୍ନାରେ ସର୍ଟକଟ କରି ମୁଇଁ ରଖୁଛେଁ ଆଜ୍ଞା। ଯେ ଗାନ୍ଧାରୀ ହଉଛନ୍ କୃଷ୍ଣଙ୍କର ବଢ଼େ ଭକ୍ତ, ଆର୍ ଗାନ୍ଧାରୀ ଗୁଟେ ସତୀ ବି ଆନ୍। ଯେତେବେଲକେ ତାକର 100 ପୁଅ ମରି ଯାଇଛନ୍, ଶେଷକେ ଭଗବାନଙ୍କର ନିକେ, ଶ୍ରୀକୃଷ୍ଣ ନିକେ ଗାନ୍ଧାରୀ ଯାଇଛନ୍ ଆର୍ ପଚରେଇଛନ୍, ମୁଇଁ ଏତେ ଏତେ ଭକ୍ତି କଲି ତମକୁ, କିନ୍ତୁ ମୋର୍ 100ଟା ପୁଅ ଅନାୟାସରେ ମରିଗଲେ। କୃଷ୍ଣ ସେନୁ କହିଛନ୍, ଗାନ୍ଧାରୀ, ତୁମେ ମାୟାରେ ଅଛ, ମାୟାର ଚଷମା ଗୁଟେ ଆଚ୍ଛାଦିତ ହେଇଯାଇଛେ, ତୁମେ ଦେଖି ନାଇଁ ପାରବାର୍। ମୁଇଁ ଗୁଟେ ଦିବ୍ୟ ଶକ୍ତିଟେ ଦଉଛେଁ ଯେ ଦେଖିନିଅ ତୁମର ପୁନର୍ଜନ୍ମ କାଣା ଥିଲା ଆର୍ କାଣା କାଣା ଘଟିଛେ। ଯେତେବେଲକେ କୃଷ୍ଣ ଭଗବାନ ଗୁଟେ ଦିବ୍ୟ ଶକ୍ତି ପ୍ରଦାନ କରିଛନ୍ ଗାନ୍ଧାରୀକେ, ସେ ଜାଗାରେ ଦେଖିଛେ, ଟିଭି ତୁ ଆମେ ଯେନ୍ତା ଦେଖସୁଁ, ଜଲ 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 ଦେଖୁଛେ, ଯେ ଗୁଟେ ଟୁକେଲ ଛୁଆଟେ, 8-10 ବର୍ଷର ଟୁକେଲ ଛୁଆଟେ ନଏଦ୍ ଉପରେ ଖେଲୁଛେ। ଆର୍ ସେନୁ ଗୁଟେ କଇଁଛଟେ ଅଣ୍ଡା ଦଉଛେ ଆଜ୍ଞା, ଆର୍ ବାଲ୍ ଟିକେ ଟିକେ, ବାଲ୍ ଟିକେ ଟିକେ ତାପି ନଉଛେ। କଇଁଛ 100ଟା ଅଣ୍ଡା ଦେଇ ନେଇକରି ଆଗକେ ଯାଇକରି ଠିଆ ହେଇକରି ଦେଖୁଛେ। ଆର୍ ଇ ଟୁକେଲ ଛୁଆଟା ସେ ଅଣ୍ଡାକେ ସଉକା ସଉକା ଗୁଡ଼େ ଫଟ୍ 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 ମାରତେଲ୍ ଯାଉଛେ, 100ଟା ଅଣ୍ଡା ମାରି ନେଇଛେ। କଇଁଛ ଗୁଟେ ମୂକ ଜୀବ ଏ, ସେ ଗାନ୍ଧାରୀକେ ସାପ୍ ଦେଇଛେ ଯେ ବିନା ଦୋଷରେ ଅନାୟାସରେ ଯେନ୍ତା ମୋର୍ 100ଟା ଛୁଆ ହେବାର୍‌କେ ଯାଉଥିଲେ, ଆର୍ ତୁଇ ତାହାକୁ ମେନ୍ ନେଲୁ, ନକସାନ କଲୁ, ହେନ୍ତା ତୋର୍ 100ଟା ଛୁଆ ତୋର୍ ନକସାନ ହେବେ, ତୋର୍ 100ଟା ଛୁଆ ମରବେ। ଇ ସାପ୍‌ଟା ଦେଇଥିଲା ସେ କଇଁଛଟା, ଆର୍ ଜୀବନକେ ତାର୍ ମନକେ ଦୁଃଖ କରି କରି ଚାଲିଗଲା। କୃଷ୍ଣ ସେନୁ କହିଛନ୍ ଗାନ୍ଧାରୀକେ, ତୋର୍ ପୂର୍ବ ଜନ୍ମର ଯେନ୍ ପାପ ଅର୍ଜନ କରିଛୁ, ସେ ପାପର ଫଲଟା ଆଜ୍ ତୋର୍ ଛୁଆମାନକୁ ଭୋଗବାର୍‌କେ ପଡ଼ିଛେ। ତୁଇ ଯେନ୍ତା 100ଟା ଅଣ୍ଡା, 100ଟା ଜୀବନ ନକସାନ କରିଛୁ, ଆଜ୍ ସେଟା ତୋର୍ ପୁଅମାନକୁ ଚୁକାବାର୍‌କେ ପଡ଼ିଛେ। ଯେ ଆମେ ଇ ଜନ୍ମେ ଯେନ୍ ପାପ ପୁଣ୍ୟ କରୁଛୁଁ, ସେ ପ୍ରକାରେ ଆମର୍ ଆରେ ଜନ୍ମ ନିର୍ଦ୍ଧାରିତ ହେବା। ଆର ଜନ୍ମେ ଆମେ କାଣା ଥିଲା, କିହେ ତ ନାଇଁ ଜାନି, କିନ୍ତୁ ଯଦି ପାପ କରିଛୁଁ, ପାପର ଫଲ ଭୋଗୁଛୁଁ, ଆର୍ ଯଦି ପୁଣ୍ୟ ଅର୍ଜନ କରିଛୁଁ, ଲୋକଙ୍କର ଉନ୍ନତି ହଉଛେ। କାଲିରର ଗରିବ ଆଜିରର ମହାଜନ ଏ, ଆର୍ ଆଜିରର ମହାଜନ କାଲିରର ଗରିବ ଏ। ଧନ, ଜୀବନ ଆର୍ ଯୌବନ ଚିରସ୍ଥାୟୀ ନୁହେସେ। ଯୌବନକେ ନେଇକରି କି ଧନକେ ନେଇକରି ଗର୍ବ କରବାରଟା ବିଲକୁଲ ଭୁଲ ଏ। ମିଛ ମାୟାର ଦୁନିଆ ଆଜ୍ଞା ଇଟା। ପୁଅ, ଝି, ସ୍ତ୍ରୀ, ମା, ଭଉଣୀ, ଇଟା ସବୁ ଗୁଟେ ଯୋଗ ମାୟାର ଖେଲ୍ ଏ। ମଲା ବେଲକେ ଏକଲା ଯିମା, ହେନ୍ତା କାଠ ଦୁଇ ଖଣ୍ଡ ଥୁଇ କରି ପୁଡ଼େଇ ନେବେ। ଜନମ ହେଲା ବେଲକେ ଯେନ୍ତା ଢନ୍ ଢନା ତେଲ୍ ହେଇଛୁଁ, ମଲା ବେଲକେ ବି ହେନ୍ତା ଢନ୍ ଢନା ତେଲ୍ ଯିମା। ଆର୍ ଯେନ୍ ପ୍ରକାରର କର୍ମ ଆଚରଣ କର୍ମା, ହେନ୍ତା ଫଲଟେ ଭଗବାନ ଆମର ଆଖିର୍ ଆଗକେ ଥୁଇ ନେଇଛନ୍। ଅତଏବ ଆପଣମାନକୁ ମୁଇଁ ହାତ ଯୁଡୁଛେଁ। ଆର୍ ପୁରାଣ ବିଦିତ ଏ, ପୁନର୍ଜନ୍ମଟା ସୁନିଶ୍ଚିତ ଏ। ଯେନ୍ ପ୍ରକାରର ପାପ ପୁଣ୍ୟ କର୍ମା, ହେ ହିସାବେ ଆମର ଜନ୍ମ ଭଗବାନ ନିର୍ଦ୍ଧାରିତ କରବେ। ଜୟ ଶ୍ରୀରାମ।